ମତେ ଆଜି ଫ୍ରେଶ୍ ଫ୍ରେଶ୍ ମିଲିଗଲା ମେଥି, ମେଥି ଶାଗ୍, ହେଥିର୍ଲାଗି ମୋର୍ ଆଜି ଇଚ୍ଛା ହେଇଗଲା ଆଜି ଟିକେ ପୁରୀ ବନାମା, ମେଥିର ପୁରୀ ବନାମା। ହେଥିର୍ଲାଗି ଦେଖୁନ୍, ଏଇଟା ମୁଇଁ ଅଟା, ମଇଦା ଆଉ ବେସନ ଟିକେ ନେଇଗଲି, ଆଉ ତାର୍ ସାଙ୍ଗେ ଜିରା, ଧନିଆ ଗୁଣ୍ଡ ଆଉ ହଲ୍ଦି, ନୁନ୍, ମିର୍ଚା ଆଉ ଏଇଟା ଯେନ୍ ଫ୍ରେଶ୍ ଫ୍ରେଶ୍ କାଟିଛେଁ ମେଥି, ସେଟାକେ ଏନ ଦେଇଦେଲି ଆଉ ହାତେ ଟିକେ ଭଲ୍ କରି ସାନିଦେଲି। ଆଉ ତାପରେ ଏଇଟାକେ ପାନି ଦେଇକିରି ବଢ଼ିଆ ହେଇକିରି ଚିଟକି ଦେମି। ଆଉ ଏଇଟା ଚିଟକିଲା ପରେ ଏଇଟାକେ ମୁଇଁ ଏଇଟା 15ରୁ 20 ମିନିଟ୍ ତକ୍ ଢାପିକିରି ରଖିଦେମି, ଟିକେ ସଫ୍ଟ ହେବା ବୋଲି। ଆଉ ତାପରେ ଏନ୍ତା ଗୋଲ ଗୋଲ କରି ଏଇଟାକେ ବନେଇଦେମା ପୁରୀ। ଆଉ ନା ଏନ୍ତା ମାସେ ନା ମେଥି ହଉ କି ପାଲଙ୍ଗ ଶାଗ୍ ହଉ, ବହୁତ ବଢ଼ିଆ ମିଲସି। ହେଥିର୍ଲାଗି ହେଥିରୁ ବହୁତଟେ ଜିନିଷ୍ ଆମେ ବନେଇ ବି ପାରସୁଁ। ଆଉ ଏନ୍ତା ଜିନିଷ୍ ଦେଖଲେ ତ ଏଇଟା ତ ସିଜନାଲ୍ ହେ ନା, ତ ସିଜନରେ ଏକା ବନେଇ ହେସି। ହେଥିର୍ଲାଗି ଇଚ୍ଛା ହେସି ପରେଟା ହଉ କି ପୁରୀ ହଉ ଟିକେ ବନାବାର୍ ଲାଗି। ଆଉ ତାର୍ ସାଙ୍ଗେ ନା ଧନିଆ ପତର ଚଟନି। ତ ଧନିଆ ପତର ତ ବହୁତ ସାରା ମିଲୁଛେ ଇହାଦେ, ହେଥିର୍ଲାଗି ଧନିଆ ପତର ଚଟନି ଟିକେ ବନେଇଦେମା। ଆଉ ତାର୍ ସାଙ୍ଗେ ଦେଖୁନ୍, ଖାଇଲେ କେତେ ଟେଷ୍ଟି ଲାଗ୍ସି ଯେ ନି କହୁନ। ଆଉ ଆପଣମାନେ ବି ଟ୍ରାଏ କରୁନ୍ ଆଉ ଖାଉନ୍ ଆଉ ମତେ କହେବେ କେନ୍ତା ଲାଗଲା ଯେ। ଆଉ ଯେ ଯେ ମୋର୍ ଭିଡ଼ିଓ ଦେଖୁଛନ୍, ପ୍ଲିଜ୍ ଫଲୋଟେ କରବାର୍ ଲାଗି ନି ଭୁଲବେ, ଫଲୋଟେ ସବସ୍କ୍ରାଇବଟେ କରିଦେବେ ଆଉ ଲାଇକ୍ଟେ କମେଣ୍ଟଟେ ବି କରବାର୍ ଲାଗି ନି ଭୁଲବେ। ଆଉ ଯେ ଯେ ଏନ୍ତା ପୁରୀ ବନେଇକରି ଖାଏସନ୍, ମେଥି ପୁରୀ ହଉ କି ମେଥି ପରେଟା ହଉ ବନେଇକରି ଖାଏସନ୍, ତାହାକେ ସେୟାର କରବାର୍ ଲାଗି ନି ଭୁଲବେ ଆଉ ସେୟାରଟେ କରିଦେବେ।